ମକର ଆର୍ ମୁଇଁ କରି ଗୁଟେ ସାଙ୍ଗେ ଖୁନ୍ଥିନୁ ନେ। ଇ କଦଲୀ ଗଛ୍ କେ ମାଇଲି ଫକୁ ଫକ୍ କଲା, ଆର୍ ପୂର୍ବର ସାଙ୍ଗକେ ଦେଖି ମୋର୍ ଛାତିଟା ରଚ୍। ଆରେ, ଯା କହେଲ, କହେଲ ନ, ଆର୍ ଗୁଡ଼କେ କସନା ପାଏଲା ନ ରେ ମକର। କହଲ ମହଲ ଝୁରି। ଆରେ ହେଣୁଆ ଲଗା ଝୁରି। ମା, ତମେ ଖଟି ଗଲ ରେ ମକର ଗଡ଼ିଆ ଜୋରକେ। ଆର୍ ମୁଇଁ ଖଟି ଆସଲି ବରଗଡ଼ ଡିଷ୍ଟ୍ରିକ୍ଟ। କାଁ କାଁ ବସ? କଠୋମାଲକେ। ଏତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ଛୁଆ ବେଲେ ଆମେ ଦୁଇ ଜଣ କେତେ ମଜା ମଜା କଥା ମାନେ ହେମୁ ନା ହେଲୋ। ହଁ। ଛୁଆ ବେଲେ ଧର ଦୁଇ କ୍ଲାସ ପଢୁଥିନୁ, ତମେ ଖନ ଛୁଆ ଥିଲ ତ। ଆର୍ ମକର ମୁଇଁ ଅକା ବକା ଖେଲନୁ ନାଇଁ ହୋ। ଆର୍ ଯେ ଲଗା ପାରଲେ ସେ ଲଗା ଲୁଟ କରି ବସି ଦମୁ ନା। ଜହ୍ନା ନଡ଼କା ଗୁଟେ ମକରକେ ଖୁପଲା ଯେ ନାଇଁ କହ। ମତେ ସାବଲି କଣ୍ଟା ତିନଟା ଖୁପିଥିଲା। ମକର ତ ଛୁଆ ବେଲେ ଏନ୍ତା ଧୁଇଲ ମାନକେ କୁପା କରବେ ଏନ୍ତା ନାଇଁ ହୋ। ଏନ୍ତା ଧୁଇଲ ନ ନାଇଁ ହୋ। ଏନ୍ତା ଧୁଇଲ ଏବେ ନାଇଁ କରି ପାରବା ନା। ସେ ଟାଇମେ ମୁଇଁ ଯେନ୍ତା ଥିନି ଯେ ଚାର କୁପା, ପାଞ୍ଚ କୁପା, ଛଅ କୁପା ମାରି ଦିଏ, ପୁରା କୁମ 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 କୁମ। ମୁଇଁ ଯିମି ଏନ୍ତା ଖାଲ କୁଡ଼ି ଦେମି, ଆର୍ ଏନ୍ତା ଢସ୍କଲେ ଦେମି ଯେ ମକର। ଇ ସାନେ ଥିଲା ସରସୁ ତ ନେନା ଯେ ଆସବାର ଏକ କରିଦେବା। ବେଡ଼ି, ମୁଇଁ ଏକା ଖୁଜଖୁଜିଆ ଥିଲି ନା, ତୁଇ ଖୁଜଖୁଜିଆ ନି ଥିନା? ମୁଇଁ କାଁ ଖୁଜଖୁଜିଆ ଥିଲି? ମୁଇଁ ଖାଲି ଖୁଜଖୁଜିଆ ଥିଲି ନା କାଁ? ତୁଇ ବି ସେ ଡକ୍ଟର ଘର ଲେମ୍ବୁ ଚୋରିଥିନୁ ସୋର ଅଛେ। ତୋର ଗୋଡ଼ ଦିଟାକେ ଧରି କରି ଘିଚି ଦେଲି ଯେ। ମା, ମୋର ଫାରା ଗୋଟେ ଚିରି ହେଇଗଲା। ଲାଲ ଫାରା ଗୋଟେ। ଆରେ ଇ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା। ଏ ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା ସଜନୀ ହୋ, ସଜନୀ ହୋ। ଏ ସାଙ୍ଗ ବନେ ହେଲା ଏଲୋ ମକର ହୋ, ସଜନୀ ହୋ, ସାଙ୍ଗ ବନେ ହେଲା ଏଲୋ। ଏ ମକରା, ଏ ଛୁଆ ଦିନର କୁଡ଼ି କାଞ୍ଚି ଖେଲର କଥା ମନୁ କେ ଗଲ ଭୁଲି ମୋର୍ ମକର ହୋ, ଆହା ମୋର୍ ସାଙ୍ଗ ଟୁଲି। ଆରେ ମୁଡ଼େ ବୁହି ପଖାଲ ନେଇ ଦେଉଥିଲ, ଗଲେ ମୁଇଁ ହଲ୍ ଧରି ମୋର୍ ମକର ହୋ, ତୁଇଲ କେ ରାନ୍ଧି କରି। ଆରେ ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ ସଜନୀ ହୋ, ସଜନୀ ହୋ, ଏ ସାଙ୍ଗ ବନେ ହେଲା ଏଲୋ ମକର ହୋ, ସଜନୀ ହୋ, ଏ ସାଙ୍ଗ ବନେ ହେଲା ଏଲୋ। ଆୟୋ ବିନ୍ଦୁ। ଇ ମକର, କେତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ଯେ କମ ସେ କମ ଆସଲା ଯେ ଫୋନ ଫାନ ତ କରି କରି ଆସବାର କଥା ମକର ଘରେ। ନମ୍ବର ତ ଲାଗବାର ନି ଆର୍ ଫୋନ ଫାନ କରି ଆସବାର କଥା। ମୋର ନମ୍ବର ସିନା ନାଇଁ ଲାଗବାର। ଆମ ଘରେ ତିନ ତିନଟା ମୋବାଇଲ ଏବେ ହେଇଗଲାନ। ତମର ଘରର ଘୁସିଆର ନମ୍ବର ନି ଛେ ଯୋ ଆଗବାର ଜିରୋ ଲଗାସ କେଁ? ହଏ, ହଏ, ହଏ। ବୋଇଲେ ଗଗଷ୍ଟ ରହେସନ୍। 105 କାଣା ଗୁଟେ ଅଛେ ଯେ। ଜିରୋ ଆଗାଡ଼େ ଲାଗ୍ସି ନା। କାଁ ଯେ ମୋବାଇଲ ରଖିଛ ଆର୍ ଫୋନ ଫୋନା କରି କଥା ହଉଛି ଯେ ଭଗବାନ ଜାନବା। କାଁ ହେଲା ଯେ? ଯେତେ ରିଙ୍ଗ ହେଇଛେ ଖାଲି ଡ୍ର, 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 ଉଠାଲେ ତ ହେବା। ଯେ ଆମର ନନୀର ତି ନାଇଁ କରିତି ତ? ଛି ରେ, ସୁଇଚ୍ ଅଫ୍ ବତାଲା। ହେବା। ଯେ ସତ୍ କରି କହ ମକର, ଏତେ ରାତି ତମେ କେନ୍ତା ଆସିଲ? ହଁ, ଦେଖ ଗୋ। କହମା କେଁ? ଯେ ତାଙ୍କ ଘରେ କେନ୍ କେନ୍ ଅଛନ୍ ପଚରେ ଦେଖ। ତମର ମକର ଖାଲି କାମ ପଡ଼ଲେ ଆମ ଘରକେ ଆସନ୍। ଗଲା ଥର ଆସିଥିଲେ ଯେ ତାଙ୍କର ବାବୁକେ ଚୂଡ଼ାକରଣ କଲା କଲା। ହଏ, ବାଲ୍ କଟା। ବାଲ୍ କଟା କଲାକେ କହି ଆସିଥିଲେ, ହେତେ ଦିନ ପରେ ଆଜି ଆସିଛନ୍। ଏତେ ଏତେ ଶିକାର ଗଦେ ଦେଇଥିନି। ନାଇଁ, ନାଇଁ, ଦେଇଥିଲୁ ମା, ଦେଇଥିଲୁ। ଯେ ଇଥର କାଏଁ କାମ ପଡ଼ଲା? ଯେ ତମେ ଯଦି କିଛି କଥା ନାଇଁ କହ ବେଲେ ଗୁଟେ କଥା କହମା। ମା, କାଏଁ କଥା ନା? ଯେ ତମର ଘରେ କିଏ କିଏ ଅଛନ୍? ତମେ ଜାଣିଛ ଯେ ମୋର୍ ନନ୍ଦ ସିବା କିଏ ନାଇଁ ରହନ୍। ନନ୍ଦ ତ ଶୁଇବାର ଲୋକ ଶୁଇଛନ୍। ମୁଇଁ ଜଣେ ଲୋକ ଇହାଦେ ଅଛି। ମା, ତମର ନନୀ ମରିଗଲା କେନ୍ତା ସେ ବଏଲେ? କିଏ କହିଲେ? ଯା, ରାଧାକର ନନୀ ମରିଗଲା ବଏଲା କେତରେ ମକର, ଆମେ ଇ ପଡ଼ାର ଲୋକ। ଇ ଗୁଟେ ପଡ଼ାର ଲୋକ କହେଲେ। ଆର୍ ଇ ପଡ଼ାର ଲୋକ ବସିଥିଲେ ଆର୍ ପଲାଲେ। ଲାଇଟ୍ ପଲାଲା। ଇଆଡ଼େ ବି କହେଲେ। ହଁ, ହଁ, ଏ ଲୋକ, ଏ ଲୋକ। ମରିଗଲା ବଏଲେ? ଯା, ରାଧା ନନୀ ମରିଗଲା, ମରିଗଲା ବଏଲା କେରେ। ମନେ ହେଲା, ମନେ ହେଲା ବଏଲେ ନାଇଁ କେ? ମନେ ହେଲା, ମନେ ହେଲା ବଏଲା କେ ମୋର୍ ଜୀବନ ସୁହାନେ ଗଲା ଯେ ମୁଇଁ। ହେ ଲୋକ ବି କହେଲେ? ହଏ। ବଏଲେ ମାଗି ଆସିଥିଲେ ତାଙ୍କର ଲାଗି, ନାଇଁ, ମୁଟାର ସୁଟା ଲୋକ କହେଲେ ମୋର୍ ନନ୍ଦ ପସନ୍ଦ କରବା କେ ଜଏଣ୍ଟ। ନାଇଁ ବଏଲା କେ ହେଟା ଅହଙ୍କାର ତି କହେଲେ। ଏନ୍ତା ମରିଗଲା ବଏଲା କେରେ ମକର ମୋର୍ ଜୀବନ ସୁହାନେ ଗଲା ଯେ ଚଉଲଡ଼େ ଟଙ୍କା 10ଟା, କପଡ଼ା ହାତେ ଆର୍ ବଏଲର ପଟେ ଆନିଛୁ। ଆଗ ଭାଇ ଖାଇ, ଯେବେ ଦେଖିବ ଦୁଇ ନୟନ। ହଁ, ତେବେ କହିବ ଗୁରୁ ବଚନେ। ଆଚ୍ଛା, ଆଚ୍ଛା। ହେନ୍ତା ହେଲେ ଜୀବନ ଥିବା ନାଇଁ। ଅଛନ୍, ହେନ୍ତା କେନ୍ତା କହିଲେ? ରାଗେ ରିସ୍ମେ ଲୋକ କହି ବଲବ ଗୋ, ପରା ଲୋକ ମରିଗଲା ବଏଲା କେ ଦେଖୁନ୍ ଦଶା ସରେ ଥିଲା ନା। ସତ୍ କରି କହ, କାଏଁ ହେଲା ଯେ ଆସିଛ? କହମା କେଁ? ହଁ। ଆଗୋ ଇ ଦୁତିକା ବଇଲା ଶୁଣଲ ସହି, ଗୁପତର କଥା ଏ କହୁଛି ମୁହିଁ। ଇ ମା କଲେ କଲେ କହ ମୋର୍ କାନ୍ତଲେ ଗାଏଁ କହ। ଆଗୋ ମତେ ପଠେଇଛ ନନ୍ଦ ନନ୍ଦନ। ସେ ପିଲା? ଓଏ। ସେ ପିଲା ପରେ ଛୁଆ ଅଛନ୍ ନା? ଇ ତୁମ ଠାରେ ତାଙ୍କର ଫଲିଛି ମନ, ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ସଜନୀ ରେ ସଜନୀ। କିଏ ମୁଇଁ? ହଏ। ବେସରମି। ଦେଖ ତ ପୁରା ଭାଗ୍ୟ ଥିଲା ତୋର ରେ। କଥା କେନ୍ତା କହି ଆସିଛନ୍ ଦେଖୁଛ? ଦେଖ, ମୁଇଁ ଖରାପ କଥା କହେନି। ଏ ମା, ଯେନ୍ଟା ଚଲିଛେ ସଂସାର, ହେଟା ତ କହେଲା ନା। କେବେ ହେଲେ ତମର ତୁଣ୍ଡରେ ଭଲ୍ କଥା ଟିକେ କହତ। ହଏ, ଗୋଟା ଖରାପ କଥା ହେ କେ ମା? ମୋର୍ ମକର ସାଙ୍ଗ ଆସିଲେ ଯେ ମୁଇଁ ଭଲ୍ କଥା ପଦେ ହେମା ରେ ବୋଲୁଛି। କିଏ ନନ୍ଦ ନନ୍ଦନ ପରେ କହି ପଠେଇଛନ୍ ଯେ ଭାଇ ଖାଇ ମତେ କହି ଆସିଛନ୍। ମୁଇଁ ପର ଢେଲି ଆଖି। ଏ ଖବରଦାର ଥିବା, ମତେ ଢେଲି ଆଖି ନେ ବୋଲୁ, ତୋର ବାରି। ତୋର ବାରି ଇଡ଼କିଡ଼ି ଆଖି ନେ। ହଏ, ଇ ଗାଁର ଲୋକକେ ପଚର, ମତେ ଦେଖି କରି ଆଣିଛନ୍। ମା ରାଧା କେନ୍ତା ଦିଶସନ୍ ଗୋ ବୋଲି କରି ପଚର ବତେ। ମା ରାଧାର ଆଖି ଗୁଟେ କୋ ପଦ୍ମ ଆଖି ବୋଲସନ୍। ଇଟା କେନ୍ ଗାଁ ନ? ଦେଖ ଗୋ, କଠୁମାଲର ପଦ୍ମ ଆଖି। ଡୁଣି ଦିଛେ ସକାଲେ ଗିଜରି କରି ଫୁଟବା, ତାର ସଙ୍ଗେ ହାଟି କରି ଟୋଲବ। ପଦ୍ମ ଆଖି ପରେ ଏଇଟା। ଯାହାର ଯଦି ଇଡ଼କିଡ଼କି ଅଛି, ଫୁଲି ଫୁସ୍କା ଯଦି ହେଲା, ବୋଟୋ ରୋଟୋ କରି ଫୁଟି ଯାସି। ଆର୍ ଲାଇଟ୍ ବନ୍ଦ କର, ଆର୍ ମୋର୍ ଆଁଖକେ ଦେଖ, ମୋର୍ ଆଁଖକେ ନିଜେ ଦେଖ। ନାଇଁ ଦେଖବାର, ଦେଖ। ଦେଖ, ଆମର କଠୁମାଲ ଲୋକ କେ ସମସ୍ତେ ଦେଖି ପକ। ମେ ପର ସରମଲି ସରକାରୀ ରାଜା ଖଡ଼ିଆର ଭରକାକେ ଦେଖ। ହଁ, ମୁଇଁ ବେଲେ ଖାଲି ଭରକା। ତାର ସଙ୍ଗେ ଚୁଟି ହେଲାଟା କେନ୍ତି ନା ହେଲେ ମତେ ସତ୍ କଥା। ସବୁ ଦିନ ଖାଲି ମତେ ଭରକା। ମୁଇଁ କେନ୍ତା କରି ଭରକା? ଏ ଛି ରେ ମା, ନାଇଁ କ କାନୁର କଥାକେ। ଲୋକ୍ ମୁନୁଷ୍ କାଜେ ତରସି ଯାଉଛନ୍। ଛି। ଏ ଛି ରେ ମା, ନାଇଁ କ କାନୁର କଥାକେ। ଭଞ୍ଜା ମୋର ଶ୍ରୀପତି, ଭଞ୍ଜା ମୋର ଶ୍ରୀପତି, 5 ବରଷର ପିଲାଟେ। ଭଗବାନ କସମ, ଏଡ଼କି ନେ ନା, ଇଟା 5 ବର୍ଷର। ଚୁପ୍। ତାର ବୁଆର ଦିନେ ଏଡ଼କି ଏଡ଼କି ପିଲା ଛୁଆ ହେବାଟା ଦେଖିଛ? ଏଡ଼କି ଏଡ଼କି ଯଦି ପିଲା ଛୁଆ ହେଲେ ତ ମାନେ ମୂଷା ପିଲା ବାରି ଆଗ ବାଟ ଘମଲା ଗୁଟେ ସେ ରଖି ଦେଇଥିବାଟା। ତଲେ ଘମଲେ। ଛି, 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 ଛି। କଥାର କଥଲି କି ମୋର୍ ଭଞ୍ଜାକେ 5 କି 6 ବର୍ଷ, 7 ବର୍ଷ ହଉଛି କି 8 ବର୍ଷ ହଉଛି। ଏ ପିଲା ଏନ୍ତା କଥା ଶିଖବେ ଯେ ତମକୁ ପଠେଇଛନ୍? ଜୁଆନ ହେଲାନ। ଆଗୋ ଭଞ୍ଜା ମୋର ଶ୍ରୀପତି, ଭଞ୍ଜା ମୋର ଶ୍ରୀପତି, 5 ବରଷର ପିଲାଟେ। ହେ ଛି ରେ ମା, ନାଇଁ କ କାନୁର କଥାକେ। ଛି ରେ ମା, ନାଇଁ କ କାନୁର କଥାକେ। ଖେଲୁଥିଲେ ସୁକା ଭୁଇଁ। ଦେଖିଥିଲି କାଲିର ମୁଇଁ, ଖେଲୁଥିଲା ସୁକା। ଜାନତ ମାଇ କିଣା ବାରି ହେଲେ ନାଇଁ, ପିଲା ସୁକା ଭୁଇଁତି ଖେଲୁଛେ, ପେନ୍ ଗୁଟେ ଟିନ୍ ଡାଲି ଦେସି ବଲଥିତା। ଆର୍ ପଚ ପଚେ କରି ଖେଲିଥିତା ବବନ୍ତା। ଆରେ, ରାମର କଥା। ଅନ୍ୟାୟ ବି କରବାରଟା, ହେଁ? ଏ ମା, ଏ ମା। ରାଧା କୃଷ୍ଣଙ୍କର ମିଲନ ସମୟରେ କହମି ହେଲା। ଇଟା ପ୍ରଶ୍ନର ଉତ୍ତର ଟାଇମ୍ ନୁହେସେ। ଆମର ଦାଦା ଜଣେ ପଚରେଛନ୍ ରାମଚନ୍ଦ୍ରଙ୍କର କଠୋର ବିଷୟରେ। ଆଚ୍ଛା। ତାଙ୍କର ପାଦୁକା। ହଁ, ହଁ। ଆଗୋ ଦେଖିଥିଲି କାଲିର ମୁଇଁ, ଖେଲୁଥିଲେ ସୁକା ଭୁଇଁ। କିଏ ଶିଖାଲା ଇ ଚଲନ, ଲାଜ ସରମ ନାହିଁ ଟିକେ। କିଏ ଶିଖାଲା ଇ ଚଲନ, ଲାଜ ସରମ ନାହିଁ ଟିକେ। ଛି ରେ ମା, ନାଇଁ କହ କାହ୍ନୁର କଥାକେ। ଛି ରେ ମା, ନାଇଁ କହ କାହ୍ନୁର କଥାକେ। ଆମେ ଦୁଇ ଲୋକ। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ହଁ। ଭାଗ୍ୟର ଲିଖନ କେ କରିବ ଆନି? ସ୍ତ୍ରୀ ମାୟା ବଢ଼େ ପାନି, ଓହୋ। ସ୍ୱୟଂ ବ୍ରହ୍ମା ବି ନି ପାରଲେ ଜାନି। ଜାନି। ମାତା ପିତା ଯୁକ୍ତ କାଲେ ବିଧି ଲେଖିଛନ୍ତି କପାଲେ। ଯାହାର କର୍ମ ଭାଗ୍ୟରେ ଯାହା ଲେଖା ହେଇଛି, ଆଚ୍ଛା, ଆଚ୍ଛା, ଆଚ୍ଛା। ତାହା ଘଟି କରି ହିଁ ରହେବା। ତ ଯଦି ସେ ପିଲା ମତେ ପସନ୍ଦ କରିଛନ୍, ହଁ। ବୋଇଲେ ସେ ପିଲାକେ କହେବ, ହଁ। ତମର ମାଇ ଘରେ ଚାରଟା ଦିଗେ 16ଟା ତାଲା ଦେଇଛେ। 16ଟା? ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହେସନ୍। 16ଟା ତାଲାକେ ସେ ପିଲା ଯଦି ଗୁଟେ ଚାବି ନ ଖୁଲବେ, ବୋଇଲେ ମୋର ଘରକେ ପଶି ପାରବେ। ଇ କଥାବାର୍ତ୍ତା ଯାଇକରି ସେ ନଟ ନାଗରକେ କହେବ। ତମେ ନାଇଁ ଯ। କାଣା, କାଣା? ନାଇଁ, ସେ ଆମର ଦୁଇ ଲୋକର କଥା। ତମେ କିଛି ଖାଇକରି ଆସିଛ କେଲେ? ଦାନା ନାଇଁ ଖାଇବାର ସକାଲୁ। ଗୁଟେ ଟାଇମ୍ ଖାଇଲି ରସ୍ ଲଡୁ ଆରୁ। ଇ କଥାବାର୍ତ୍ତା ସେ ପିଲାକେ କହେବ। ଦେଖମା ସେ ପିଲା କେନ୍ତା ଦିଶନ୍ କାଣା ଯେ। ହଁ। ନାଇଁ ଯ। ନାଇଁ। ଆଗୋ ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ମାଗିଯିବେ ବୁଢ଼ା ହୁଣାର। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଦକ୍ଷିଣ ଯଶୋଦା ସୁତ ପଚାରନ୍ତି ସଇ କି ବୋଇଲେ ରେ ଦୂତିକା ମୋର ସଜନୀ ଗୋ। ବୁଝାଇ କହ ମୋହନ ଗୋ ସଜନୀ। ଆଗୋ ଦୂତୀ। ଇଟା ମାଡ଼ ବୋଲି ଇ ମାଡ଼ ଖାଏଲି କେଁ ପିଲାରେ। ଏ ମା ଗୋ। ତୋର ମା ବଜାର ଯାଇଛେ। ମୋକେ ଭଜିଆ ଭୁଜି ଆନିଦେବା। ହଏ। ଇଟା କଥା ବୋଲି ଇ କଥା କଲା କେଁ ପିଲାରେ। ଏ ଲୋକ ବାକରେ ଇ ମୋର ଜୀବନ ଇ ବାଧି ଯାଉଛେ ବାବୁ ଗୋ। ଦୂତୀ ଗୋ। ଓ! ହଁ, ଇଟା ପରେ କାନ୍ଦୁଛ। ନାଇଁ ଗୋ, ତମର ଚେହେରା ଟିକେ ଦେଖୁ ଗୋ। ଇ ତମେ ଯେନ୍ ଆଁଠି ଆଁଠି କାନ୍ଦୁଛ ଯେ ତମର ଆଁଖିରୁ ଇ ପାଣି ବୁନ୍ଧେ ଖେଲେ ଫିକା। ଇଟା ଗୁଟେ ଭକୁଆଟା ଏ। ହଁ, ମୁଇଁ ଭକୁଆ, ନଲକୁଆ ଏ। ଯେନ୍ ଦିନୁ ଖରା ମାସ ହେଲା, ସେ ଦିନୁ ମୋର୍ ଦେହେତି ନଲ୍, ବନ୍ଧ, ସହର ଶୁଖି ଯାଉଛେ। ଆରେ ମାନେ ଲୋକର୍ ଥି ପେନ୍ ବାହାରବା। ଭକୁଆଟା। ପେନ୍ ନାଇଁ ବାହାରବା, ସେ କାଁଟା ବାହାରବା? ମତେ ଡକ୍ଟର ମନା କରିଛେ। କେନ୍ ଡକ୍ଟର? ଡକ୍ଟର ମନା କରିଛେ। ଏ ଡକ୍ଟର ମାନେ କେଁ ଗୋ, କାଲି ଡକ୍ଟର ବୋଲୁଛେ। ଏ ବୁଆ, ଇ କଥା କହେଲେ ଆର୍ ହାତେ ପଲାବା। ଡକ୍ଟର ମନା କରବା। ଇ କଥା ଯଦି କହେମି ବେଲେ ହାତେ ପଲାବା, ୟୁଟ୍ୟୁବ ଦେଖବୁ। ଏତେ ଶୁଣ ତ, ତୁମର ମାଇ ଘରକେ ଗନି ଯେ ନିଷ୍ପତ୍ତି ନି ବଏଲେ ଗୋ ବାବୁ। କାଁ ବଏଲେ ଗୋ ଧନ? ମାଗୋ, କେତେ ଜୁହାର ବିହାର, କେତେ ଗୁଲଗୁଲା କରି କହି ଦେଖିନି ଗୋ। ନାଇଁ ବଏଲେ? ନାଇଁ ବଏଲେ, ପଚର ହା ଦେ ବଡ଼ ମା। ଯେ କାଣା କହିଛନ୍? ଆର୍ ବଏଲେ ଯେ ବାବୁ, ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର। ଇ କଥା କହେଲେ? ଇ କଥା କହେଲେ। ତାପରେ ଚାରିଦିଗେ 16ଟା ତାଲା ମରା ହେଇଛେ, ଆର୍ ଚାରଟା ଜଗୁଆଲ ଅଛନ୍, ସିକ୍ୟୁରିଟି ଗାର୍ଡ, ୱାଚମ୍ୟାନ, ଜେଡେ ଜେଡେଟା ଯେ ଗୋ ମା, ନାଇଁ କହ ଗୋ ବୁଆ, ଖାଲି ଖେଇ ଖେଇ କରି ପରିଛନ୍ ନ। ହଁ, ତାକର ଗାର୍ଡ ମାନେ। ବୋଲେ ମତେ ଆର୍ କାଁ ବଏଲେ ଜାନସ? ହଁ। ସେ ପିଲା ତ ଏଡ଼କି ଅଛେ, ଛୋଟଟା ଏ, ଖେଲୁଥିଲା। ଯେନେ କହିଥି ତ ବଡ଼ ହେଲେ ନ ବୋଲି। ହଁ, ଏଡ଼କି ଅଛେ ବଏଲା କେ ହାତକେ ଚକ୍ କରି ମାରିଦେଲା। ସତେ ଗୋ? ଆଗୋ ଦୂତୀ କା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ସେମାନେ କାଁ ବଏଲେ? ଆଗୋ ସେ ବୋଇଲା କୃଷ୍ଣ ଆମ ଭଣଜା। ତମେ କାଁ ବଏଲ? ଇ ମୁଁ ବୋଇଲି ବସୁଦେବ ତନୁଜା, ବୋଇଲା ପର ପୁରୁଷ। ଆଗୋ କହିଲି ତ୍ରେତୟା ଦ୍ୱାପର ଚରିତ୍ର ମୋହନ ଗୋ ମୋହନ, ତୁମେ କରିଥିଲ କେଉଁ ଦୋଷ ଗୋ ମୋହନ? ଆଗୋ କୂପେ ନ ବୋଇଲା ବାଳୁତ ଶିଶୁ, ସେ କାହୁଁ ଜାଣିବ ଶୃଙ୍ଗାର ରସ। ମତେ ଛୋଟଟା ବଏଲେ। ହଁ, ଏଡ଼କି ଅଛେ ବଏଲା ଗୋ। ପିଛେଟା ବଏଲେ। ଆଗୋ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। ଆଗୋ ଇ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। ସୁନା ପିଲା। ଶୁନା ଯାଉଛି ମୋର ସଦନ। ଦୂତୀ ମୁଖ ଶୁଣି ପୀତବାସ ବୋଲନ୍ତି ନିଜ ଜିଭି ରାଧା ପାଶ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ।